ହାଏ ଦୋସ୍ତ। ଭାଇମାନେ, ଦେଖୁଥିବ ଭାଇ, ମୁଇଁ ଇଟା ହଲ୍ ଚୋରେଇ ଆନିଛେଁ। ବୋଇଲେ ଆମେ ଇଟା ନେଇକେନୁ ଆମର୍ ଖେତ୍କେ କାଦୋ କଲା, ଆରୁ ତାପରେ କାଦୋ କୁଦା କରି ଖାଇ ଖୁଆ କରି ଇଟା 2 ବାଜିଲାନ। ମୁଇଁ ଇଟା ହଲ୍ ଟିକେ ଆନିଛେଁ, ଦେଖୁଥିବ, ଇଟା ଆମର୍ ହଲ୍ ଦୁଇପଟ ଚୋରଛେଁ। ବୋଇଲେ ବର୍ଷା ବି ଟିକେ ହଉଛେ ବୋଇଲେ ଆମେ ଟିକେ ଟିକେ ଅଟକିଛୁଁ ହଲ୍ ଚୋରେ ଚୋରେ। କେନ୍ତା ବର୍ଷା ହଉଛେ ଦେଖୁଥିବ, କାନ୍ଦୁଲା ମାନେ ପୁରା ପାଏନ୍ ପୁରା କେତେ କେତେ ଭରି ଗଲାନ। ଭାଇମାନେ, ତମେ ମାନେ କହେବ, ତୁମ ଆଡ଼େ ବର୍ଷା ହଉଛେ କି କହ ତ? ଭାଇମାନେ ଦେଖ, ମୁଇଁ ହଲ୍ ଚୋରେଇ ଆନିଛେଁ। ତମେ ମାନେ ଯଦି ହଲ୍ ଚୋରାସ ବୋଲେ କହେବ କମେଣ୍ଟରେ। ହଲ୍ ଚୋରା ଗୋଟେ ଭାଇମାନେ ଆକ୍ଚୁଆଲି ମହା ଖତରନାକ ଜିନିଷ୍ ଗୋଟେ। ବାହାରେ ପଛେ ଥାଇପାରବ। ମୁଇଁ ବାହାରେ ଥିସି ବୋଲେ ଭାଇ ଭଲ୍ ଲାଗ୍ସି, ଘରକେ ଆଇଲେ ଟିକେ ଭଲ୍ ନି ଲାଗେ। ତମେ ମାନେ କେନ୍ତା ଅଛ ଭାଇମାନେ ଦେଖ, ଏତ୍କି ମୋର୍ ଓଡ଼ିଆ ଭାଇମାନେ ଅଛ, ଆମ ସମ୍ବଲପୁରିଆ ଭାଇମାନେ ଅଛ, ସବୁ ଟିକେ ସପୋର୍ଟ କରବ। ଯେତେ ବି ଅଛ, ମୋର୍ ଦା, ମୋର୍ ବହେନ୍, ସବୁ ଯେତେ ବି ଅଛ, ଦେଖୁଥିବ। କାଁ କରି ବୋଲେ ଭାଇ, ଆକ୍ଚୁଆଲି ତୁମର୍ ଲାଗି ଆମେ ଭିଡ଼ିଓ ବନଉଛେଁ, ତାକି ମୋର୍ ଭିଡ଼ିଓ ଭଲ୍ ଲାଗ୍ବା କି ନି ଲାଗ୍ବା, ଯେ ମୋର୍ ବ୍ଲଗ୍ କହେବ। ମୋର୍ ସମ୍ବଲପୁରିଆ ଦା ମାନେ, ମୋର୍ ବହେନ୍ ମାନେ ଦେଖୁଥିବ। ଛତା ଫେର୍ ଧରିଛେ, କାଁ କରି ବୋଲେ ବର୍ଷା ହଉଛେ, ଦେଖୁଥିବ କେତେ ବର୍ଷା ହଉଛେ ଆମର୍ ଇଆଡ଼େ। ତୁମ ଆଡ଼େ ବର୍ଷା ହଉଛେ ଟିକେ କହେବ। ଦେଖ ଭାଇମାନେ, ଆମେ ଯାଉଛୁଁ ଘରକେ ଏବେ। ଦେଖ, କାମ ସରିଗଲା ଆମରଟା ବି ଏବେ ଯେ। ମୋର୍ ଛୁଆ ପିଲା ଧରିକରି ଇଟା ଆମେ ଯାଉଛୁଁ। ଦେଖ, ଭୋକ୍ କଲାନ ରେ ଭାଇ, ମାନେ 3 ବାଜି ଗଲାନ। ମୁଇଁ ପୁରା କପା ନଙ୍ଗଲ ଧରିଥିଲି ରେ ଭାଇ, ଜୋତି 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 କରି କପା ନଙ୍ଗଲ ଜୋତିଲି ଜୋତିଲି, ଏବେ ଭୋକ୍ କଲା, ଏବେ ଘର୍ ଯାଉଛୁ। କାଁ କରି ବୋଲେ ନାଇଁ ଖାଇଥିଲା। ଇଟା ଭାତ ଖାଇଲୁ ନା କେନି? ଭାତ ଖାଇଲୁ ନା କେନି? ଦେଖ ଭାଇମାନେ, ଇଟା ଆମେ ଯାଉଛୁଁ, ବହେନ୍ ମାନେ। ତୁମମାନେ ବି ଭାତ ନାଇଁ ଖାଇବାର୍, ମୁଇଁ ବି ଭାତ ନାଇଁ ଖାଇବାର୍। ଛୁଆ ପିଲା ମାନେ ଖାଇଲେନ ରେ ଭାଇ। ଦେଖୁଥିବ ଦୋସ୍ତ, ଭାଇ ବହେନ୍ ମାନେ, ତମେ ପ୍ରିୟା, ହାଏ ବୋଲେ। ଦେଖ, ତୁଇ ଗଲେ ଶୋଇବୁ ନାଇଁ କେଁ? ତୋକେ ଝୁମରା ନାଇଁ ଲାଗ୍ବାର କି ନାଇଁ? ଦେଖ ଭାଇ, ମୋର୍ ଝିଅକେ ଏବେ ଝୁମରା ଲାଗଲା ବୋଲେ ଶୋଉଛେ ଦେଖ। କେନ୍ତା ନାଇଁ ଥିବା କହ। ନାନୀ ଲୋ କାମ କଲା, କାମ କଲା, ନାଇଁ ବେଟା? କାମ କଲେ ବେରେ। ଦେଖ, ବେଶୀ ଟିକେ ୟୁଟ୍ୟୁବ୍ ଦେଖି ଦେଖି ଆଉଛନ୍ ମୋର୍ ମା। ଆମେ ଏଟା ବ୍ଲଗ୍ ବନଉଛୁ ଭାଇମାନେ, ଦେଖୁଥିବ। ମୋର୍ ବ୍ଲଗ୍ ଭଲ୍ ଲାଗଲେ କମେଣ୍ଟରେ କହେବ, ନାଇଁ ହେଲେ ଭଲ୍ ଲାଗଲେ ବି କହେବ କମେଣ୍ଟରେ। ଏବେ ଆମେ ଆମର୍ ଘରକେ ପହଞ୍ଚିବା ଲାଗି ଆସିଗଲୁନ ବାବୁ। ଏବେ ଦେଖୁଥିବ ଗାଇସ୍, ଆମର୍ ହଲଚରା ପାର୍ଟି ମାନେ। କାଁ ହେଲା ଗୋ? ଓ କରେ। ଏନ୍ତା ଝୁମରା ଲାଗୁଛେ? ସତ୍ କହ। ଠକୁଛୁ ବେ। ବାବୁ, ଚାଲ୍। କର, ହଁ। ଏ ପ୍ରିୟା, ଚାଲ ରେ। କର। ଚାଲ ପ୍ରିୟା। ଗାଡ଼ି ଚଲା, ହଁ। ଗାଡ଼ି ଚଲା। ନାଇଁ ଚଲେ। କେନ୍ତା ଲାଗ୍ସି ନୁ ବୋଇଲେ? ନାଇଁ ପ୍ରିୟା? ଯିବୁ କି ନି? ଜଲଦି କରି ଯାଉଛ ଗୋ। ଖାଇଲ କି ନି ଖାଇ? ବୁଆ ଗୋ, ତମେ ଛୁଆ ପିଲାକେ ଛାଡ଼ିକି ଭାଗି ଯାଉଛ, ପାପ ଲାଗବା। ହଏ, ଧାଙ୍ଗରା ହେଲେ ନା ଗୋ। ମା, ତମ ବିଶ୍ୱାସ ପଡ଼ବା ଗୋ। ମୁଇଁ ଧରି ଲାଗି ଯିମି। ଦେଖ ଭାଇମାନେ, ଏବେ ଆମେ ପହଞ୍ଚି ଯାଉଛୁ ଆମର୍ ଘରକୁ। ଏବେ ଦେଖ, କେତେ କାମ କରି କରି ଭଟାରୁ ଆସିଛୁ ଚାଲି ଚାଲି, ହାରି ଥାକି କରି। ଦେଖ, ଆମର୍ ଘରକେ ଏବେ ପହଞ୍ଚି ଯିମୁ। ଇଟା ମକ୍ସିର ଆଜ୍ଞା ଛେଲ୍ ଆନୁଛନ୍, ଦେଖୁଥିବ। ସବକେ ଭୋକ୍ କଲାନି ରେ ଭାଇମାନେ, ଆମକେ ବି। ଦେଖ, ଆମେ ପହଞ୍ଚିଗଲେ ଆମର୍ ଘରକୁ।